ବର୍ତ୍ତମାନ ଦେଖୁନ୍, ଆପଣମାନଙ୍କର ଲାଗି ଗୁଟେ ବହୁତ ବଡ଼ ଖୁସି ଖବରଟେ ରହିଛେ, ଯେନ୍ଟା କି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ବହୁତ ବଡ଼ ଗୁଟେ ପଦକ୍ଷେପ ନେଇଛନ୍, ଯେନ୍ଟା କି ଆପଣଙ୍କର ଯାହା ବି ଅସୁବିଧା ରହିଛେ, ଯେନ୍ଟା କି ଆପଣଙ୍କର ଆବାସ ଯୋଜନା ନିନ କି ଭତ୍ତା ନି ପାଇବାର, ଇତାର ସାଙ୍ଗେ ସାଙ୍ଗେ ରାସନ କାର୍ଡ ନି ପାଇବାର, ଯାହା ବି ଆପଣଙ୍କର ଅସୁବିଧା ରହିଛେ, ଡାଇରେକ୍ଟ ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀକେ ଆପଣମାନେ ଅଭିଯୋଗ କରିପାରବେ। ସେଥିର୍ ଲାଗି ମୋହନ ଚରଣ ମାଝୀ ଆଜକେ ଆପଣଙ୍କର ଜନଶୁଣାନି କାର୍ଯ୍ୟକ୍ରମ କରିଥିଲେ, ଯେନ୍ ଜନଶୁଣାନି କାର୍ଯ୍ୟକ୍ରମରେ 100ରୁ ଅଧିକା ଲୋକର ଅସୁବିଧାକେ ସେମାନେ ସମାଧାନ କରିଛନ୍। ସମାଧାନ କରିକରି ତାଙ୍କର ସାଙ୍ଗେ କଥାବାର୍ତ୍ତା ହେଇକରି ତାଙ୍କର ଯାହା ବି ଅସୁବିଧା ସୁବିଧା ରହିଛେ, ସେ ବିଭାଗର ଯେନ୍ ଅଧିକାରୀମାନେ ରହିଛନ୍, ସେ ଅଧିକାରୀମାନଙ୍କୁ ତାଙ୍କର କାମକେ ଜଲ୍ଦି କରବାର୍ ଲାଗି ନିର୍ଦ୍ଦେଶ ବି ଦେଇଛନ୍। ଇତାର ସାଙ୍ଗେ ସାଙ୍ଗେ ଆପଣମାନେ ସମସ୍ତେ ଭାବୁଥିବେ, ଆପଣଙ୍କର ଅସୁବିଧାକେ କେନ୍ତା କରି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀକେ ଆପଣମାନେ ଜଣେଇ ପାରବେ। ସେଥିର୍ ଲାଗି ବି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗୁଟେ ବ୍ୟବସ୍ଥା କରିଛନ୍, ଯେନ୍ଟା କି ଆପଣମାନେ ବି ମୋହନ ଚରଣ ମାଝୀଙ୍କୁ ଡାଇରେକ୍ଟ ଅଭିଯୋଗ କରିପାରବେ, ଆପଣଙ୍କର ଅସୁବିଧା ସୁବିଧା ସବୁ ଜଣେଇ ପାରବେ। ସେଥିର୍ ଲାଗି ଆପଣଙ୍କର ବ୍ଲକରେ, ଆପଣଙ୍କର ଅଞ୍ଚଳରେ, ଆପଣଙ୍କର ଡିଷ୍ଟ୍ରିକ୍ଟରେ ଜନଶୁଣାନି କାର୍ଯ୍ୟକ୍ରମ କରାଯିବା, ଯେନ୍ ଜନଶୁଣାନି କାର୍ଯ୍ୟକ୍ରମରେ ଆପଣଙ୍କର ଯାହା ବି ଅସୁବିଧା ରହିଛେ, ଆପଣମାନେ ମୋହନ ଚରଣ ମାଝୀ ତାର ସାଙ୍ଗେ ସାଙ୍ଗେ ସରକାରକେ ଜଣେଇ ପାରବେ। ସେଥିର୍ ଲାଗି ସରକାରଙ୍କ ତରଫରୁ କେନ୍ ଜାଗାରେ ଜନଶୁଣାନି କାର୍ଯ୍ୟକ୍ରମ କରାଯିବା, ତାର ସାଙ୍ଗେ ସାଙ୍ଗେ କେତେ ତାରିଖରେ କରାଯିବା, ସବୁ ଡିଷ୍ଟ୍ରିକ୍ଟର, ସବୁ ବ୍ଲକର ଗୁଟେ ଲିଷ୍ଟ ରହିଛେ। ସେ ଲିଷ୍ଟକେ ଆପଣମାନେ ଚେକ୍ କରି କରି ସେ ଜାଗାକେ ଯାଇକରି ଆପଣମାନେ ଆପଣଙ୍କର ଯାହା ବି ଅସୁବିଧା ରହିଛେ, ସେ ଅସୁବିଧାର ଅଭିଯୋଗ କରିପାରବେ। ତାହେଲେ ଆପଣମାନେ କେନ୍ତା କରି ଇ ଲିଷ୍ଟକେ ଚେକ୍ କରିପାରବେ ଆର୍ ଚେକ୍ କରବାର୍ ଲାଗି କାଣା ପ୍ରୋସେସ୍ ରହିଛେ, ଇ ଭିଡିଓ ମାଧ୍ୟମରେ ଆପଣମାନେ ପୁରା ଡିଟେଲ୍ ଜାନିପାରବେ, ଯେନ୍ଟା କି ଆପଣମାନଙ୍କୁ ମୁଇଁ ଇ ଭିଡିଓ ମାଧ୍ୟମରେ ପୁରା ଷ୍ଟେପ୍ ବାଇ ଷ୍ଟେପ୍ ଜଣାମି। ସେଥିର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣମାନେ ଭିଡିଓକେ ଲାଷ୍ଟ ତକ୍ ନି ଦେଖିବେ ବେଲେ କିଛି ଜାନି ନି ପାରନ୍। ତାର ଆଗରୁ ଯଦି ଆପଣମାନେ ଭିଡିଓକେ ଲାଇକ୍ ନି କରବାର୍ ତେଲ୍ ବେଲେ ଭିଡିଓକେ ଲାଇକ୍ କରିଦଉନ୍। ଇତାର ସାଙ୍ଗେ ସାଙ୍ଗେ ଯେନ୍ମାନେ ଚ୍ୟାନେଲକେ ଏତ୍କି ବେଲେ ତକ୍ ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍। ପହଲା ଆପଣମାନେ କାଁ କରବେ, ଆପଣଙ୍କର ମୋବାଇଲର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। ଓପନ୍ କରିଦେଇକରି ଇନ ସର୍ଚ୍ଚ କରିଦେବେ ଜନଶୁଣାନି ପୋର୍ଟାଲ। ଇନ ଜନଶୁଣାନି ପୋର୍ଟାଲ ଲେଖିକରି ସର୍ଚ୍ଚ କରିଦେଲା ପରେ ପହଲା ପହଲା ଦେଖୁନ୍, ଉପରେ ଆପଣଙ୍କର ଏନ୍ତା ଶୋ କରବା, ପବ୍ଲିକ୍ ଗ୍ରିଭେନ୍ସ ରହିଛେ। ଇନୁ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ଇନୁ କ୍ଲିକ୍ କରିଦେଲା ପରେ ଇତାର ଯେନ୍ ଅଫିସିଆଲି ୱେବସାଇଟ୍ ରହିଛେ, ଅଫିସିଆଲି ୱେବସାଇଟ୍କେ ଆପଣମାନଙ୍କୁ ରିଡାଇରେକ୍ଟ ନେଇଯିବା। ରିଡାଇରେକ୍ଟ ନେଇଗଲା ପରେ ଇନ ଦେଖୁନ୍, ଇଟା ହଉଛେ ଅଫିସିଆଲି ୱେବସାଇଟ୍, ଯେନ୍ଟା କି ଆପଣମାନଙ୍କୁ ମୁଇଁ ଇ ଭିଡିଓ ଡିସ୍କ୍ରିପସନ୍ରେ ଲିଙ୍କ୍ ବି ଦେଇ ଦେଇଛେଁ। ସେନୁ ବି ଆପଣମାନେ କ୍ଲିକ୍ କରିକରି ଇ ପେଜ୍କେ ରିଡାଇରେକ୍ଟ ଆସିପାରବେ। ଇ ପେଜ୍କେ ରିଡାଇରେକ୍ଟ ଆସିଗଲା ପରେ ପରେ ଦେଖୁନ୍, ଇନ ଇ ପେଜ୍ରେ ଇନ ଆପଣମାନେ ଅନଲାଇନ୍ ମାଧ୍ୟମରେ ବି ଗ୍ରିଭେନ୍ସ ଦେଇପାରବେ, ଯେନ୍ଟା କି ଆପଣମାନଙ୍କୁ କୌଣସି ଜାଗାକେ ଯିବାର୍କେ ନାଇଁ ପଡ଼େ, ଅନଲାଇନ୍ ମାଧ୍ୟମରେ ବି ଆପଣମାନେ ଗ୍ରିଭେନ୍ସ ଦେଇପାରବେ। ଅନଲାଇନ୍ ମାଧ୍ୟମରେ ଗ୍ରିଭେନ୍ସ ଦେବାର୍କେ ହେଲେ ଇନ ଦେଖୁନ୍, ଅଭିଯୋଗ ପଞ୍ଜୀକରଣ କରାନ୍ତୁ ଲେଖା ହେଇଛେ। ଅଭିଯୋଗ ଯେନ୍ ପଞ୍ଜୀକରଣ କରନ୍ତୁ ଲେଖା ହେଇଛେ, ଇନୁ ଆପଣମାନେ କ୍ଲିକ୍ କରିକରି ଆପଣଙ୍କର ଯାହା ବି ଅସୁବିଧା ରହିଛେ, ଆପଣଙ୍କର ନ ରାସନ କାର୍ଡ ନିନ, ଏତ୍କି ଦିନ ତକ୍ ଆପଣମାନେ ରାସନ କାର୍ଡ ନି ପାଇବାର, ତାର ସାଙ୍ଗେ ସାଙ୍ଗେ ଆପଣମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ନି ପାଇବାର, ଇତାର ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଭତ୍ତା ନାଇଁ ମିଲବାର, ଯାହା ବି ଆପଣଙ୍କର ଅସୁବିଧା ରହିଛେ, ସବୁ ଅସୁବିଧା ଇନ ବି ଆପଣମାନେ ଅଭିଯୋଗ କରିପାରବେ। ଯେନ୍ଟା କି ଆପଣମାନେ ଇନ ଅଭିଯୋଗ କରିପାରବେ, ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଯେନ୍ ଅଭିଯୋଗ ଅଛେ, ସେ ଅଭିଯୋଗର ଷ୍ଟାଟସ୍ ବି ଇନ ଚେକ୍ କରିପାରବେ, କେତେ ଦୂର ଗଲାନ, କାଣା ହେଲାନ, ସବୁ କିଛି ଇନ ଦେଖିପାରବେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଟିକେ ଏନ୍ତା ଉପରକେ ଖସରେଇ ଦେବେ। ଟିକେ ଉପରକେ ଖସରେଇ ଦେଲା ପରେ ଇନ ଆପଣମାନଙ୍କର ଲାଗି ଆହୁରି ସୁବିଧା କରିଦେଇଛନ୍ ସରକାର। ଦେଖୁନ୍, ଆପଣଙ୍କର ଲାଗି କାଣା ସୁବିଧା କରିଛନ୍। ହ୍ୱାଟ୍ସଅପ୍ ମାଧ୍ୟମରେ, ଆପଣମାନେ ସମସ୍ତେ ତ ମୋବାଇଲ ବ୍ୟବହାର କରୁଛନ୍, ମୋବାଇଲରେ ହ୍ୱାଟ୍ସଅପ୍ ରହିଛେ, ସେ ହ୍ୱାଟ୍ସଅପ୍ ମାଧ୍ୟମରେ ବି ଆପଣଙ୍କର ଯାହା ବି ଅସୁବିଧା ରହିଛେ, ସେ ଅସୁବିଧାକେ ଆପଣମାନେ ସରକାରକେ ଜଣେଇ ପାରବେ। ଦେଖୁନ୍, ଯେନ୍ଟା କି ଗୁଟେ ମୋବାଇଲ ନମ୍ବର ରହିଛେ, ସେ ମୋବାଇଲ ନମ୍ବରକେ ଆପଣଙ୍କର ମୋବାଇଲରେ ସେଭ୍ କରିକରି ଆପଣଙ୍କର ଯେନ୍ ହ୍ୱାଟ୍ସଅପ୍ ରହିଛେ, ହ୍ୱାଟ୍ସଅପ୍ରେ ହାଏ ଲେଖିଦେଲା ପରେ ସିଆଡ଼ୁ ଆପଣଙ୍କୁ ଅପସନ୍ ହେବା, ଯେନ୍ଟା କି ଆପଣମାନେ ସେ ମାଧ୍ୟମରେ ଆପଣଙ୍କର ଅଭିଯୋଗ କରିପାରବେ। ଇଟା ଥିଲା ଆପଣଙ୍କର ଲାଗି ଅନଲାଇନ୍ ମାଧ୍ୟମରେ, ଯେନ୍ଟା କି ଦେଖୁନ୍, ଇଟା ପ୍ରୋସେସ୍ ରହିଛେ। ହ୍ୱାଟ୍ସଅପ୍ ମାଧ୍ୟମରେ ଇ ସବୁ କିଛି ଆପଣ ଏନ୍ତା କରି କରିପାରବେ। ଦେଖୁନ୍, ଇଟା ଥିଲା ଆପଣଙ୍କର ଲାଗି ଅନଲାଇନ୍ ମାଧ୍ୟମରେ କେନ୍ତା କରି ସରକାରଙ୍କ ତରଫକେ ଆପଣମାନେ ଅଭିଯୋଗ କରିପାରବେ। ଆପଣଙ୍କର ଯାହା ବି ଅସୁବିଧା ରହିଛେ, ସେ ଅସୁବିଧାକେ ସରକାରଙ୍କୁ ଜଣେଇ ପାରବେ। ଦେଖୁନ୍, ନେକ୍ସଟ ଆପଣଙ୍କୁ ମୁଇଁ କହିଦେଉଛେଁ ଯେ ଆପଣଙ୍କର ଅଞ୍ଚଳରେ କେତେ ତାରିଖରେ ଜନଶୁଣାନି କାର୍ଯ୍ୟକ୍ରମ କରାଯିବା, ଯେନ୍ଟା କି ଆପଣଙ୍କର ଅସୁବିଧା ସେନ ଆପଣମାନେ ଜଣେଇ ପାରବେ ସରକାରଙ୍କୁ। ଦେଖୁନ୍, ଇନ କାଣା କରବେ, ଇନ ତିନିଟା ଗାର୍ ରହିଛେ। ଦେଖୁନ୍, ଇ ଯେନ୍ ତିନିଟା ଗାର୍ ରହିଛେ, ତିନିଟା ଗାର୍ ନ କ୍ଲିକ୍ କରିଦେବେ। ତିନିଟା ଗାର୍ ନ କ୍ଲିକ୍ କରିଦେଲା ପରେ ଇନ ଦେଖୁନ୍, ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ଟେ ଓପନ୍ ହେଇଗଲା। ଇନ ଆପଣଙ୍କର ବହୁତ ସାରା ଅପସନ୍ ରହିଛେ, ଆପଣମାନେ ଅଲଗା ଜାଗାନ କେହେଁ କ୍ଲିକ୍ ନି କରବେ। ଜିଲ୍ଲା ସ୍ତରୀୟ ଯୁଗ୍ମ ଶୁଣାନି ଯେନ୍ ଲେଖା ହେଇଛେ, ଇନୁ କ୍ଲିକ୍ କରିଦେବେ। ସେନ ଦେଖୁନ୍ ମୁଇଁ କ୍ଲିକ୍ କରିଦେଲି। ସେନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍‌ଟେ ଓପନ୍ ହେଇଯିବା। ଦେଖୁନ୍, ପହେଲା ଆପଣଙ୍କର ଡିଷ୍ଟ୍ରିକ୍ଟ ରହିଛେ ଅନୁଗୁଳ। ଅନୁଗୁଳର ଦେଖୁନ୍ କେତେ ତାରିଖରେ ଜନଶୁଣାନୀ କାର୍ଯ୍ୟକ୍ରମ କରାଯିବା। ଜାଗା ଦେଖୁନ୍ ଆପଣଙ୍କର ରହିଛେ କିଶୋର ନଗର, ଟାଇମ୍ ରହିଛେ 8 AM, ଯେନ୍ଟାକି 8 ବଜେନୁ 2 ବଜେ ତକ୍। ତାପରେ ଦେଖୁନ୍ ଆପଣଙ୍କର ବଲାଙ୍ଗୀର ରହିଛେ, ବଲାଙ୍ଗୀର ଆପଣଙ୍କର ରହିଛେ, ଦେଖୁନ୍ ଡେଟ୍ ରହିଛେ, ଆପଣଙ୍କର ସ୍ଥାନ ରହିଛେ ଗୁଡ଼ଭେଲା, ଟାଇମ୍ ରହିଛେ 10:30ରୁ 1:30 ବଜେ ତକ୍। ତାପରେ ଦେଖୁନ୍ 8 ତାରିଖ ପାଟନାଗଡ଼ 10:30ନୁ 1:30 ତକ୍। ବଙ୍ଗୋମୁଣ୍ଡା, ଲୋଇସିଙ୍ଗା, ଟିଟଲାଗଡ଼। ତାପରେ ଆପଣଙ୍କର ବାଲେଶ୍ୱର ଡିଷ୍ଟ୍ରିକ୍ଟର ବାଲେଶ୍ୱର, ଭୋଗରାଇ, ରେମୁଣା, ଔପଦା, ବସ୍ତା ରହିଛେ। ତାପରେ ଆପଣଙ୍କର ବରଗଡ଼ ରହିଛେ, ଦେଖୁନ୍ ଅମାଭନା, ବିଜେପୁର, ଯେନ୍ଟାକି 1 ତାରିଖରେ ଅମାଭନାରେ ହେବା, 8 ତାରିଖରେ ବିଜେପୁରରେ ହେବା, 15 ତାରିଖରେ ଆପଣଙ୍କର ଭଟଲିରେ ହେବା। ତାପରେ ଆପଣଙ୍କର 22 ତାରିଖରେ ରାଜପୁରା ସମର ହେବା, ଯେନ୍ଟାକି ପଦମପୁରରେ ହେବା। ତାପରେ ଦେଖୁନ୍ 29 ତାରିଖରେ ବରଗଡ଼ରେ ହେବା। ଏନ୍ତା ଆପଣଙ୍କର ଡିଷ୍ଟ୍ରିକ୍ଟର ବି ଇନ ଆପଣମାନେ ଚେକ୍ କରିକିରି ଜାନିପାରବେ। ଆଉ ସେ ଟାଇମ୍‌ରେ ଆପଣଙ୍କର ସେ ଡେଟ୍‌ରେ ସେ ଦିନ ଯାଇକିରି ଆପଣଙ୍କର ଯାହା ବି ଅସୁବିଧା ରହିଛେ, ସେ ଅସୁବିଧାକେ ଆପଣମାନେ ସରକାରକେ ଜନେଇ ପାରବେ।